ଇ ଆଇପିଏଲ୍ ମ୍ୟାଚ୍ ଯେତେ ଦିନ ତକ୍ ଚାଲିଥିବା, ଯେନ୍ 2 ମାସ ଖଣ୍ଡେ ଯେନ୍ ଚାଲୁଛେ, ଯେନ୍ ଚାଲିଥିବା, ସକାଲୁ ସକାଲୁ ଇନଷ୍ଟାଗ୍ରାମ ଖୁଲବ କି ଯେତେବେଲେ ବି ଇନଷ୍ଟାଗ୍ରାମ ଖୁଲବ, ସିଏସକେ ପିଲା ଆରସିବି ପିଲାକୁ ଆର୍ ଆରସିବି ପିଲା ସିଏସକେ ପିଲାକୁ ଗାଲି ଦଉଥିବା। ତ ସିଏସକେ ବାଲେ ଆରସିବି ବାଲକୁ ଟ୍ରୋଲ୍ କରୁଛନ୍, ଆରସିବି ବାଲେ ସିଏସକେ ବାଲକୁ ଟ୍ରୋଲ୍ କରୁଛନ୍। ଟ୍ରୋଲ୍ କର, ଠିକ୍ ଅଛେ, କିନ୍ତୁ ଫ୍ୟାନ୍ ଫ୍ୟାନ୍ ଭିତରେ ଟ୍ରୋଲ୍ କରାକରି ହ, ପ୍ଲେୟାର ମାନକୁ କାଏଁ ଖରାପ କହୁଛ? କିଏ ରୋହିତ ଶର୍ମାକେ ହୁଡୁଛେ, କିଏ ବିରାଟ କୋହଲିକେ ହୁଡୁଛେ, ତ କିଏ ଏମଏସ୍ ଧୋନିକେ ହୁଡୁଛେ। ଭାଇ, ସେମାନେ ଗୁଟେ ଆମର୍ ଦେଶର୍ ଗୁଟେ ମହାନ ମହାନ ଖିଲାଡ଼ି ହେ। ରୋହିତ ଶର୍ମା ହଉ, ଏମଏସ୍ ଧୋନି ହଉ, କି ବିରାଟ କୋହଲି ହଉ, କି ଆଉ କୁମାର ଯାଦବ ହଉ, ଶ୍ରେୟସ ଆୟର ହଉ, ରବୀନ୍ଦ୍ର ଜାଡେଜା ହଉ, ଯୁବରାଜ ସିଂ ହଉ, ଯେତେ ବି ସଚିନ ହଉ, ସେହବାଗ ହଉ, ଯେତେ ବି ଆମର୍ ପ୍ଲେୟାର ଅଛନ୍, ସବୁ ଆମର୍ ଦେଶ୍ ଲାଗି ବହୁତ କିଛି କରିଛନ୍। ଆମର୍ ଭାରତକେ ଜିତାବାର୍ ଥି ତାକର୍ ବହୁତ ହାତ୍ ଅଛେ। ଆର୍ ତମେ ଯେନ୍ କହୁଛ, ଏକଲା ଧୋନି ଜିତେଇଦେଲା, ଏକଲା ବିରାଟ କୋହଲି ଜିତେଇଦେଲା, ଏଟା କେବେ ସକ୍ସେସ୍ ନୁହେଁ। ହଁ, ଲାଷ୍ଟକେ ଯଦି ଧୋନି ଜିତାଲା, କି ଲାଷ୍ଟକେ ଯଦି ବିରାଟ କୋହଲି ବି ଜିତାଲା, ମାନେ ସେଟା ଏକଲା ସେ ନାଇଁ ଜିତେ। 11ଟା ପ୍ଲେୟାର ଯେନ୍ ଖେଲିଛନ୍, ତାକର୍ ବୋଲିଂ ପରଫରମାନ୍ସ ଦେଖବ, ତାକର୍ ବ୍ୟାଟିଂ ପରଫରମାନ୍ସ ଦେଖବ, ଏକଲା କାଣା ସବୁ ବୋଲିଂ କରିକିରି ଆଉଟ୍ ନେଲା, ଆର୍ ଏକଲା କାଣା ସବୁ ପିଟିକିରି ଜିତାଲା କେଁ? ଏଟା କେବେ ବି ସକ୍ସେସ୍ ନୁହେଁ। ହଁ, ସେ ଜିତାଲା, ତାକର୍ ଟିମ୍କେ ଜିତାଲା, ଲାଷ୍ଟକେ ଏକଲା ଖେଲିକିରି ତାକର୍ ଟିମ୍କେ ଜିତାଲା, ଆର୍ ଆମର୍ ଇଣ୍ଡିଆକେ ଜିତାଲା। ଯେନ୍ ମାନେ କ୍ରିକେଟ ଖେଲୁଛନ୍, ଯେନ୍ ମାନେ କ୍ରିକେଟ ଉପରେ ଜ୍ଞାନ ଅଛେ, ଇ ଜିନିଷ୍ ଜାନି ପାରବ। ଆର୍ ଏକଲା କିଏ ରୋହିତ ଶର୍ମା କି ଏମଏସ୍ ଧୋନି କି ବିରାଟ କୋହଲି ବି ଏକଲା କିଏ ଜିତେ ନାଇଁ ପାରନ୍। ଏ ସଭେ ମିଶିକିରି ଜିତାସନ୍। ଲାଷ୍ଟକେ ଯେ ଜିତାସନ୍ ବି ତାକର୍ ଟିମ୍କେ ଜିତାଲା ବୋଲି କୁହାଯାଏସି, ବୁଝିପାରଲ? ଆର୍ ଏକଲା ସେ ଜିତାଲା କୁହା ନାଇଁ ଯାଏ। ତ ଯେନ୍ ମାନେ ବି ଇନଷ୍ଟାଗ୍ରାମରେ ଘାଣ୍ଟି ହଉଛ, ଯେନ୍ ହୁଡ଼ାକୁଦା କରୁଛ, ଆରସିବି ବାଲେ ସିଏସକେ ବାଲକୁ, ସିଏସକେ ବାଲେ ଆରସିବି ବାଲକୁ, ତ ଆଇପିଏଲ୍ଟା ଯେନ୍ 2008ରୁ ଷ୍ଟାର୍ଟ ହେଲା, ଆଇପିଏଲ୍ ଯେନ୍ ଦିନୁ ଷ୍ଟାର୍ଟ ହେଇଛେ, ଇ ଦିନ୍ନୁ ଆମର୍ ଇଣ୍ଡିଆନ୍ ଟିମ୍ରେ ବହୁତ ପ୍ଲେୟାର ବାହାରି ପାରିଛନ୍। ଯେନ୍ ମାନେ ଚାନ୍ସ ନାଇଁ ପାଉଥେ, ଯେନ୍ ମାନଙ୍କୁ ପ୍ରୋବ୍ଲେମ୍ ହଉଥିଲା, ସେମାନେ ବି ଚାନ୍ସ ପାଇ ପାରୁଛନ୍। ମାନେ ନୂଆ ନୂଆ ପ୍ଲେୟାର ବହୁତ ବାହାରି ଗଲେନ, ମାନେ ଆମର୍ କ୍ରିକେଟ ବହୁତ ଷ୍ଟ୍ରଙ୍ଗ ହେଇଗଲାନ, ଆମର୍ ଇଣ୍ଡିଆନ୍ କ୍ରିକେଟ ବହୁତ ଷ୍ଟ୍ରଙ୍ଗ ହେଇଗଲାନ, ଆମର୍ ଇଣ୍ଡିଆନ୍ ଟିମ୍ ବହୁତ ଷ୍ଟ୍ରଙ୍ଗ ହେଇଗଲାନ। ତ ଯେନ୍ ମାନେ ଏଛେନ୍କା ଦେଖୁଥିବେ, ମୁମ୍ବାଇ ଇଣ୍ଡିଆନ୍ସ ଗୁଟେ ବୋଲରକେ ଆନିଛନ୍, ଯାହାର ନାଁ ହେଲା ବିଘ୍ନେଶ ପୁଥୁର। ସେ ଭାଇ ବଡ଼ କେନ୍ସି ମ୍ୟାଚ୍ ନାଇଁ ଖେଲି, ଛୋଟ୍ ମ୍ୟାଚ୍ରେ ଖେଲିକିରି ପରଫରମାନ୍ସ ଭଲ୍ ହେଇଛେ। ଆର୍ ଦେଖିଛନ୍ ଆମର୍ ମୁମ୍ବାଇ ଇଣ୍ଡିଆନ୍ ବାଲେ, ଆଉ ତାହାକୁ ଯେନ୍ ଆନିଛନ୍, ସେମାନେ ପହେଲା ମ୍ୟାଚ୍ରେ ତିନିଟା ୱିକେଟ୍ ନେଲେ, ଆର୍ ଗୁଟେ ମ୍ୟାଚ୍ ଖେଲିନେ, ଆର୍ ଗୁଟେ ମ୍ୟାଚ୍ରେ ଗୁଟେ ୱିକେଟ୍ ନେଲେ। ତ ଇମାନେ ଯଦି ଇ ଆଇପିଏଲ୍ ସିଜନ୍ 2025ରେ ଯଦି ଭଲ୍ ୱିକେଟ୍ ମାନେ ନେଲେ, 26ରେ ବି ଖେଲବେ, ସେଥି ବି ଯଦି ଭଲ୍ ୱିକେଟ୍ ନେଲେ, 27ରେ ବି ଖେଲବେ, ଭଲ୍ ୱିକେଟ୍ ନେଲେ, ତ 28ରେ ଇଣ୍ଡିଆନ୍ ଟିମ୍ରେ ଜାଗା ପାଇପାରବେ। କେତେ ଗୁଟେ ଗର୍ବର କଥା, ମାନେ ଆଇପିଏଲ୍ ଷ୍ଟାର୍ଟ ହେଲା ବୋଲିକିରି ଇ ଜିନିଷ୍ ମାନେ ସବୁ ସକ୍ସେସ୍, ଯାହାର ସପନା ଯେନ୍ଟା ଅଛି ସେମାନେ ପୁରା କରିପାରୁଛନ୍, ଯେନ୍ ମାନେ ଭଲ୍ ଖେଲୁଛନ୍। ଆର୍ ଯେନ୍ ମାନେ ଭାଷଣ ମାରୁଛନ୍, ସେମାନେ ତ କ୍ରିକେଟ୍ ଖେଲି ବି ନାଇଁ ଜାନିଥିବ, ଆର୍ କି ତାକର୍ ପାଖକେ କେବେ ପହଞ୍ଚି ପାରବ ଯେ ତମେ ଇନ ହାଉ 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 ହେଇକିରି ଭାଷଣ ମାରୁଛ? କ୍ରିକେଟ ଦେଖ, ଆମର୍ ଇଣ୍ଡିଆନ୍ ଟିମ୍ ଲାଗି କେନ୍ତେ କରି ଭଲ୍ ପ୍ଲେୟାର ବାହାରବେ ସେଟା ଭାବ। ହଁ, ଆରସିବି ଫ୍ୟାନ୍ ବାଲେ ସିଏସକେ ଫ୍ୟାନ୍କେ ଇଙ୍ଗିତ କର, ସିଏସକେ ଫ୍ୟାନ୍ ବାଲେ ଆରସିବି ଫ୍ୟାନ୍କେ ଇଙ୍ଗିତ କର, କିନ୍ତୁ ପ୍ଲେୟାର ମାନଙ୍କୁ ଇଙ୍ଗିତ ନା କର। ଆମେ ବି ଆରସିବି ଫ୍ୟାନ୍ ହଉ, ଆମେ ବି ସିଏସକେ ବାଲକୁ ଇଙ୍ଗିତ କରମୁ, କିନ୍ତୁ ଫ୍ୟାନ୍ ମାନଙ୍କୁ, ପ୍ଲେୟାର ମାନଙ୍କୁ ନାଇଁ। ଆର୍ ଆମେ ହୁଡ଼ାକୁଦା କେବେ ନାଇଁ କରୁ। ଏନ୍ତା କଥା କହେବ ଯେ କଲଜା ହେଇନୁ ଛିଡ଼ି ଯିବା। ଆର୍ ହୁଡ଼ାକୁଦା କଲେ ଆମର୍ ମା ବହେନ୍ ଦେଖୁଛନ୍, ତମର୍ ମା ବହେନ୍ ଦେଖୁଛନ୍, କମେଣ୍ଟରେ ବି ଯେନ୍ ତମେ ହୁଡ଼ୁଛ, ତମର୍ ଘରର୍ ଲୋକେ ବି ଲେଡ଼ିସ୍ ମାନେ ଦେଖୁଛନ୍, ଆମର୍ ଘରର୍ ଲୋକେ ଦେଖୁଛନ୍, ଆର୍ କିଏ ବି ଦେଖୁଛନ୍। ତମକୁ ଟିକେ ପହଲା ଲାଜ୍ ଲାଗବାର୍ କଥା। ଯେନ୍ ହୁଡ଼ି କୁଦିକିରି ଭିଡ଼ିଓ ବନଉଛ, ଆର୍ ହୁଡ଼ି କୁଦିକିରି ଯେନ୍ କମେଣ୍ଟ କରୁଛ ନା, ତମକୁ ଟିକେ ପହଲା ଲାଜ୍ ଲାଗବାର୍ କଥା।